ଦର୍ଶକ ବନ୍ଧୁ, ନମସ୍କାର। ଯଦି ଆପଣଙ୍କର ଆଁଟ ଜମି ଅଛେ, ପାହାଡ଼ିଆ ଅଞ୍ଚଳରେ ଜମି ଅଛେ, ଟାନ୍ ଜମି ଅଛେ, ମାଲ ବେନ୍ନା ଜାଗା ଯଦି ଅଛେ, ଆପଣ ଚାଷ୍ କରି ନେଇ ହୁଏ ବୋଲିକିରି ଭାବୁଛନ୍, ଆର୍ ଆପଣ ନେଇ କରବାର୍, ଛାଡ଼ି ଦଉଛନ୍, କେଭେ କଲେ ଯଦି ମୂଲ୍ ବି ନେଇ ଫିରବାର୍, ଜନକ ରାତି ଧାନ୍ ମରୁଛେ, ମାନେ ମାଟି ବି ଟାନ୍ ଆଏ, ତରସରେ ଧାନ୍ ପାଞ୍ଚ ଛଅ ଖଣି ହଉଛେ, ଆପଣ ବିତ୍ ବିତେଇକିରି ଚାଷ୍ ନେଇକରି ଛାଡ଼ି ଦଉଛନ୍, ଆଁଟ ଜମି ବୋଲି ଯଦି ଭାବୁଛନ୍ ବୋଇଲେ ଆଁଟ ଜମି ଲାଗି କମ୍ ଦିନେ ହଉଥିବା ପାଞ୍ଚଟା ଆଁଟ ଧାନ୍ ଆପଣଙ୍କୁ ଇ ଭିଡିଓରେ ଆମେ ଦେଖାବାର୍ ଲାଗି ଯାଉଛୁଁ। ଯେନ୍ଟାକି କରୁଛନ୍ ବୋଇଲେ ଆପଣ କିଛି ନେଇ ହେଲେ ଭଲ୍ କରି ଟିକେ ଆଗତରିଆ ଚାଷ୍ କରବେ ବୋଇଲେ ଯାଇକରି ଆପଣ 20-25 କୁଇଣ୍ଟାଲ ଆରାମସେ କରିପାରବେ। କମ୍ ପାଣିରେ ହଉଥିବା ଆର୍ କମ୍ ଦିନେ ହଉଥିବା ଧାନ୍ ମାନକର୍ କେନ୍ କେନ୍ ଧାନ୍ ଆପଣ କରିପାରବେ, ଇ ଭିଡିଓରେ ଆମେ ଆପଣଙ୍କୁ ବତାବାର୍ ଲାଗି ଯାଉଛୁଁ। ତାର୍ ସଙ୍ଗେ ସଙ୍ଗେ ଆର୍ ଗୁଟେ କଥା ଇ ଜାଗାରେ ଆପଣ ସୋର୍ ରଖୁନ୍, ଗୁଟେ ଭଲ୍ ମେଥଡ଼ ଆମେ ଆପଣଙ୍କୁ କହେବାର୍ ଲାଗି ଯାଉଛୁଁ, ଯେନ୍ ମେଥଡ଼ର ନାଁ ହଉଛେ DSR method. ଇ ମେଥଡ଼ରେ ଯଦି ଆପଣ କରବେ ବୋଇଲେ ଆପଣଙ୍କର ଧାନ୍ ବହୁତ ବଢ଼ିଆ ହେବା। ଇଟା ଗୁଟେ ସହଜିଆ ମେଥଡ଼। ଯଦି ନେଇ ଜାନି ଇ ମେଥଡ଼, ଆମେ ତ କୁରେପୁର ଟିଭିରେ ଇ ଭିଡିଓ ଅଛେ, ତାର୍ ଡେସ୍କ୍ରିପସନ୍ ବି ଆମେ ଲିଙ୍କ୍ ଆମେ ଡେସ୍କ୍ରିପସନ୍ରେ ଦେଇ ଦଉଛୁଁ, ସେନକ ବି ଯାଇକିରି ଆପଣ କ୍ଲିକ୍ କରିକିରି ସେ ଭିଡିଓକେ ଦେଖିକିରି ଆପଣ DSR method କେନ୍ତା କିରି କରସନ୍ ଯେ ଆପଣ ଜାନିପାରବେ। ଦେଖୁନ୍, ଇ ଧାନ୍ ମାନକେ କରବେ ବୋଇଲେ ଯେନ୍ ଧାନ୍ ମାନେ ଆମେ ଆପଣଙ୍କୁ ଦେଖାବାର୍ ଲାଗି ଯାଉଛୁଁ, 100% ରିଜଲ୍ଟ ଆପଣ ପାଇପାରବେ। କାଣା କାଣା ସେ ଧାନ୍ କେନ୍ଟା ହଉଛେ ତାର୍ ଡିଟେଲ୍, ତାପରେ କେନ୍ ମାସୁ କରବେ, ସବୁ ସବୁ ଇ ଭିଡିଓରେ ଟିକେ ଆମେ ଜାନତେଲ୍ ଯିମା। ଦର୍ଶକ ବନ୍ଧୁ, ଆଁଟ ଧାନ୍ ଯେନ୍ଟା ବୋଲିକିରି ଆମେ କହେମା କମ୍ ଦିନିଆ ଧାନ୍, ମାନେ ବର୍ଷା ପାଣିରେ ଧାନ୍ ହୋଇପାରୁଥିବା। ଆପଣଙ୍କର ଧରୁନ୍ ଜମିରେ ପାଣିର୍ ସୁବିଧା ନେଇନ ବୋଇଲେ ସେ ଜାଗା ମାନକେ ଇ ଧାନ୍କେ ବାଛବାରଟା ହଉଛେ ସବୁନୁ ବଢ଼ିଆ ଏ। ଅନେକଟେ ଚାଷୀ ଭାଇମାନେ ଅଛନ୍ ଯେନ୍ ମାନେ ଗୁଡ଼େ ଯଦି ଆଁଟ ଜମି ଅଛେ, ସେ ଆଁଟ ଜମି ମାନକେ ଇନ୍ତା ପ୍ରକାରର ଧାନ୍ ମାନେ କରୁକିରି କେତନେ କେତେ କମ୍ ସମିଆ ଭିତରେ ଆପଣ ମାନେ 80-90 ଦିନ ଭିତରେ ଧାନ୍ ଅମଲ ପାଇଯିବେ। ଫେର୍ ଆପଣ ଯଦି ପାଣିର୍ ସୁବିଧା ଅଛେ, ନୂଆ ଧାନ୍ ବି କରିପାରବେ। କାଣା କାଣା ସେ ଧାନ୍ ମାନେ ଦେଖୁନ୍, ପହଲା ଧାନ୍ ହଉଛେ ଦର୍ଶକ ବନ୍ଧୁ, ହୀରା ବୋଲିକିରି ଗୁଟେ ଧାନ୍ ଅଛେ। ଇଟା 70 ଦିନେ ହେଇଯାଏସି, ଲମ୍ବା ସପୁର ଧାନ୍। ଇଟା ବହୁତ ବଢ଼ିଆ ଆର୍ ଭଲ୍ ଧାନ୍ ଏ, ଅନେକ ଚାଷୀ ଇଟାକେ କରୁଛନ୍। ଇଥିରେ ବି 20-25 କୁଇଣ୍ଟାଲ ଆପଣ ପାଇପାରବେ। କଳିଙ୍ଗ 3, ତାରନୁ 5 ଦିନ ଅଧିକ, 75 ଦିନିଆ, ଇଟା ବି ଟିକେ ଲମ୍ବା ଆର୍ ସପୁରା ଧାନ୍ ଏ। ବହୁତ ବଢ଼ିଆ ଇଟା ବି ହଉଛେ। ଆଉ ଗୁଟେ ଦେଖୁନ୍ ଧଳା ହୀରା, 80 ଦିନିଆ, ଆର୍ 5 ଦିନ ଅଧିକ। ସେଟାକେ ବି ଯଦି ଆପଣ କରୁଛନ୍, ଇଟା ଟିକେ ପୁଟକା ରହେସି ଆର୍ ଟିକେ ମୁଟା ରହେସି। ଆର୍ ଗୁଟେ ଧାନ୍ ହଉଛେ ବନ୍ଦନା ବୋଲିକିରି, 85 ଦିନେ, ଫେର୍ 5 ଦିନ ଅଧିକା, 85 ଦିନିଆ ଧାନ୍ ଇଟା ବି ଆପଣ କରିପାରବେ। ଆର୍ ଗୁଟେ ରିସର୍ଚ୍ଚ ଭେରାଇଟି ମଙ୍ଗଳ ମୂର୍ତ୍ତିର ଆଇସି, ଯେନ୍ଟାକି 60 ବୋଲିକିରି କହେସି, ମାନେ 80ରୁ 90 ଦିନ ଭିତରେ। ଇଟା ଟିକେ ମୁଟା ଆର୍ ଛୋଟ୍ ଆକାରର ଧାନ୍ ଏ, ଇଟା ବି ବହୁତ ବଢ଼ିଆ ହଉଛେ। ଇଟା ସବୁ 20-25 କୁଇଣ୍ଟାଲ ଆପଣ ଆରାମସେ ପାଇପାରବେ। ଇ ଧାନ୍ ମାନକେ ଯଦି ଆପଣ ନଉଛନ୍, ଆପଣଙ୍କର ଆଁଟ, ଟାନ୍ ଜମି, ବେର୍ନା ଜମି, ମାଲ ଜମି ଲାଗି ଇ ଧାନ୍ କେତନେ କେତେ ଫିଟ୍ ଏ, ଇଟାକେ ଆପଣ ସଂଗ୍ରହ କରବାର୍ ଲାଗି ଚେଷ୍ଟା କରବେ। ତାର୍ ବାହାରେ ଆପଣ ତ ଆପଣଙ୍କର ଜମିର ମାନେ କେନ୍ ସମିଆକେ ଧାନ୍ ମରସି ସେଟା ତ ନିହାତି ଜାନିଥିବେ। ମାଲୁଆ ଜାଗା, ମାଲୁଆ ଜାଗାରେ ଟିକେ ଆର୍ 5-10 ଦିନ ଆର୍ ଟିକେ ଆଗକେ ଯାଇଥିଲେ ବି ମାନେ ଭଲ୍, ମାନେ ମାଟି କଞ୍ଚା ରହୁଛେ ବୋଲି ଯଦି ଭାବୁଛନ୍, ସେ ଜାଗାର୍ ଲାଗି ଆର୍ ଚାରିଟା ଧାନ୍ ବି ଆମେ ଆପଣଙ୍କୁ କହୁଛୁଁ, ସେଟା ବି ଆପଣ କରିପାରବେ। ଦେଖୁନ୍, ଖଣ୍ଡଗିରି ବୋଲି ଗୁଟେ 90 ଦିନିଆ ଧାନ୍, ମଧ୍ୟମ ସରୁ ଆର୍ ଇଟା ଖାଇ ବି ହେସି। ଇ ଧାନ୍କେ ବି ଆପଣ କରିପାରବେ। ପାରିଜାତ, ତାରନୁ 5 ଦିନ ଅଧିକ, 95 ଦିନ, ମଧ୍ୟମ ସପୁର, ଖାଇବାର୍ ଲାଗି ବି ଭଲ୍। ଆଁଟ ଧାନ୍ ବୋଇଲେ କାଁ କରବେ, ଇଟାକେ ବହୁତ ବଢ଼ିଆ ଖାଇବାର୍ ବି ହେଇପାରସି। ଆର୍ ଗୁଟେ ହେଲା ଘଣ୍ଟେଶ୍ୱରୀ, 90 ଦିନିଆ, ମଧ୍ୟମ ସପୁର, ଇଟା ବି ଖାଇପାରବେ। ବନପ୍ରଭା ବୋଲି ଗୁଟେ ଧାନ୍ ଅଛେ, ପୁରା ସପୁର ଧାନ୍। ଇ ଯେନ୍ ଇ ମାଲ୍ ଧାନ୍ ମାନକର୍ ଭିତରେ ଯଦି ଆପଣ ଦରକାର ଦେଖିକିରି ଖାଇବାର୍ ଲାଗି ବି ରଖବାର୍ ଲାଗି ଚାହିଁବେ ବୋଇଲେ 90 ଦିନିଆ ଧାନ୍ଟେ, ସପୁର ଧାନ୍, ଇଟାକେ ବହୁତ ବଢ଼ିଆ ହିସାବରେ ଆପଣ ନେଇପାରବେ। ଇ ସବୁ ଧାନ୍ ମାନେ କିଛି ନେଇ ହେଲେ 20-25 କୁଇଣ୍ଟାଲ ଆରାମସେ ଆପଣ କରିପାରବେ। ଆର୍ ଟିକେ ଯଦି ଭଲ୍ ପ୍ରଣାଳୀ ଦେଇକିରି ଖତ୍ ସାର୍ ଦେଇ ପାରୁଛନ୍, ଆହୁରି ଆପଣ ଅଧିକା କରିପାରବେ। କିନ୍ତୁ ଇ ସବୁ ଧାନ୍ ମାନେ ଯେହେତୁ କମ୍ ଦିନିଆ ଏ, ଇଥିରେ ଆପଣ DSR ମେଥଡ଼କେ ଲଗାବାରଟା ସବୁନୁ ବଢ଼ିଆ। DSR ବୋଇଲେ ଡାଇରେକ୍ଟ ସିଡଲିଂ ଇଟା ବୋଲିକିରି କୁହାଯାଏସି। ଏଖେଇ ଥରେକେ ସାର୍ ସୁରି ସବୁ କାଏଁ ଲାଗି, ମାନେ ଥରେକେ ଇଟା ଦିଏ ସାର୍, ଖତ୍ ସାର୍ ଯେତେ ସବୁ ଥରେକେ ଦେଇଦେମା। କାଁ କରି ବୋଇଲେ ଆଗକେ ଆର୍ ଇଟାକେ ଆମେ ଭଲ୍ ଭାବେ ମେଣ୍ଟେନ୍ କରି ନାଇଁ ହୁଏ, ବହୁତ ଜଲ୍ଦି ଜଲ୍ଦି ହେତେଲ୍ ହେତେଲ୍ ଯାଇଥିସି। ବଲେ ଦେଖୁନ୍, ଇ ଧାନ୍ ମାନକର୍ 100% ରିଜଲ୍ଟ ଅଛେ, ମାନେ ଧାନ୍ ବଢ଼ିଆ ହଉଛେ, ପୁରା ତାର୍ ରଙ୍ଗ ଢଙ୍ଗ ସବୁନୁ ବଢ଼ିଆ ଅଛେ। ଇଟାକେ ଦେଖୁନ୍, କେବନୁ ଆପଣ କରବେ, ଇଟା ବି ଆପଣଙ୍କୁ ଜାନବାର୍ ଦରକାର ହେ। ଜୁନ୍ ଫାର୍ଷ୍ଟ ସପ୍ତାହରେ ଆପଣ କରିପାରୁଛନ୍ କେତନେ କେତେ ବଢ଼ିଆ। କାଏଁକରି ଅନେକ ଜାଗାରେ ପାଏନ୍ ପବନର କେତନେ କେତେ ନିର୍ଭର କରିଥିସି। ଇ ସମୟକେ ଖରା ଦିନ ଠାନୁ ତାର୍ ଆଗତାରୁ ଯଦି ଆପଣ ଜୁତି ପାରୁଛନ୍, କେତନେ କେତେ ଭଲ୍ ହେଇଯିବା, ମାନେ ମାଟ୍ ପୁରା ଖରା ଖାଇକରି ଭଲ୍ ହିସାବରେ ମାଟ୍ ବିଶୋଧିତ ହେଇଯାଇଥିସି। ସେଥିର୍ ଲାଗି ଜୁନ୍ ଫାର୍ଷ୍ଟ ସପ୍ତାହରେ ଇଟାକେ ଆରମ୍ଭ କରବେ। ତାର୍ ଆଗରୁ ବଏଲେ ଦେଖୁନ୍, ଆପଣଙ୍କର ମେର ଲାଷ୍ଟ ୱିକ୍ ଆଡ଼କେ ଆପଣ ଇଟାକେ ଜୁତା ବୁହା କରିକିରି ଜମିକେ ରେଡ଼ି କରବେ। ଇଥିର୍ ଲାଗି ଗୁଟେ ବଢ଼ିଆ ସୁବିଧା ଆଜିକାଲି ହେଲାନ, ଯେନ୍ ଭି ସେପ୍‌ର ନଙ୍ଗଲ ଆଉଛେ, ସେଥି ଜୁତେଇ ଦେବେ। ରାଜସ୍ଥାନୀ ଟ୍ରାକ୍ଟର ମାନେ ପ୍ରାୟ ସବୁଆଡ଼େ ବୁଲି ବୁଲି ଜୁତୁଥିସନ୍, ଯୋଗାଯୋଗ କରିକିରି ଆନୁଛନ୍ ବଏଲେ ଭଲ୍ କଥା, ଖତ୍ ଖୁତା ଟିକେ ଦେବେ। ପହେଲା ବର୍ଷା ସମିଆକେ ଇଟା ଆପଣ ପୁରା ବୁନି ଦେବାରଟା ହଉଛେ ସବୁନୁ ବଢ଼ିଆ। ପହେଲା ବର୍ଷା ବୋଲିକିରି ଆମେ କେନ୍ତା କରି ଜାନମା ବଏଲେ ଆପଣ ନ୍ୟୁଜ୍, ଟିଭି, ଇ ଆମର୍ ଚ୍ୟାନେଲ୍ ଫେନାଲ୍ ଇନ୍ତାଟା ମାନେ ସୋସିଆଲ ମିଡ଼ିଆ ଟିକେ ଦେଖୁଥିବେ। ପାଖେ ବର୍ଷା ଅଛେ, ଜୁନ୍ ଫାର୍ଷ୍ଟ ୱିକ୍‌ରେ ଯେନ୍ ବର୍ଷା ହଉଛେ, ସେ ବର୍ଷାରେ ଆପଣ ମାନେ ବୁନା କରବାର୍ ଲାଗି ଚେଷ୍ଟା କରବେ। ଇଟା ହଉଛେ ସବୁନୁ ବଢ଼ିଆ ହେ। ତାପରେ ଇଥିରେ ଦେଖୁନ୍, ରୁଆ ହେତେ ତାମାନେ ଭଲ୍ ତାମାନେ ନେଇ ଆସେ, କମ୍ ଦିନିଆ ହେ। ବୁନା କରିକିରି DSR କରିଦେବେ ବଏଲେ କେତନେ କେତେ ବଢ଼ିଆ। ଦେଖୁନ୍, କେନ୍ ଇ ବିହନ ସବୁ ପାଇବେ ବଏଲେ ଦେଖୁନ୍, ସରକାରୀ ବିହନ ଦୁକାନନୁ ଆପଣ ପାଇପାରବେ। ତାପରେ VAW ଆଜ୍ଞା ମାନକର୍ ସାଙ୍ଗେ ଯୋଗାଯୋଗ କରିକିରି ଇଟା ସଂଗ୍ରହ କରିପାରବେ। ତାପରେ ଗୁଡ଼ାଏ ଚାଷୀ ଯଦି 5-10 ଲୋକ୍ ହଉଛନ୍ ବଏଲେ ସବେ ଯାଇକିରି ବ୍ଲକରେ କହେବେ ଯେ ଆଜ୍ଞା, ଇ ଧାନ୍ ଆମେ ସବେ କରବାର୍ ଲାଗି ଚାହୁଁଛୁ, ଆମକୁ ଦେବାର୍ ବ୍ୟବସ୍ଥା କରୁନ୍ ବଏଲେ ବି କରିପାରବେ। ନାଇଁ ହେଲେ ଆପଣ ଦେଖୁନ୍, bighat.in, ମାନେ ତାପରେ ଏଗ୍ରିକଲଚରର agro.in, ଇଟା ବି ଯୁଡ଼େ ୱେବସାଇଟ୍ ଅଛେ। ଇ ୱେବସାଇଟ୍ ମାନକେ ବି ଆପଣ ଯୋଗାଯୋଗ କରିକିରି ଇ ଧାନ୍ ମାନକେ ସଂଗ୍ରହ କରିପାରବେ। ଦର୍ଶକ ବନ୍ଧୁ, କେତନେ କେତେ ଜିନିଷ୍ ତ ଇଥିର୍ ଭିତରେ ଅଛେ, କିନ୍ତୁ ଯେନ୍ଟା ମୁଖ୍ୟ ଜିନିଷ୍ ମାନେ ଆମେ ଆପଣଙ୍କୁ କହେଲୁ, ଇଟାକେ ନିହାତି ଧ୍ୟାନ ଦେଇକିରି ଆଁଟ୍ ଜମିରେ ଟପ୍ ଧାନ୍ କରିକିରି ଜମିକେ ବେକାର ନାଇଁ କରିକିରି ନିହାତି ହିସାବରେ ଅଧିକ ସବୁ ଲାଭ ପାଇପାରବେ, ଆର୍ ସେଟା ବି କମ୍ ଦିନ ଭିତରେ। ଧ୍ୟାନ ଦେବେ ବୋଲିକିରି ଆମର୍ ଆଶା।